ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ନିନୁ ଆଣ୍ଡ ମମ୍ର ବ୍ଲଗ୍ରେ ଆପଣମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ଦେଖୁନ୍, ସକାଲରେ କେତେ ସୁନ୍ଦର ଦେଖାଯାଉଛି ଯେ। ଟାଇମ୍ ହେଇଛେ ସକାଲର 5, କିନ୍ତୁ ଉଜୁର ଉଜୁର ହେଇଗଲାନ। ଅଧା ଲୋକ୍ ଶୁଇକରି ଉଠଲେନ ଆମର୍ ଘରର୍, ଅଧା ଲୋକ୍ ଶୁଇଛନ୍ ତେ। ଆଉ ଇଟା ଆମର୍ ପେନମୁରାର ମା ଘରର ଭିଡିଓଟା ରହିଯାଇଥିଲା, ତ ସେଥିର୍ଲାଗି ଆସୁନ୍ ଆସୁନ୍ ପହଞ୍ଚୁନ୍ ପହଞ୍ଚୁନ୍ ଲେଟ୍ ହେଇଗଲା। ସତେ ମା ଘରେ ସକାଲଟା ପୁରା ସତେ ବହୁତ ନିଆରା, ବହୁତ ବଢ଼ିଆ ଲାଗ୍ସି। ଆର୍ ଇ ମର୍ଣ୍ଣିଂଟା ମତେ ପାଇବାର୍ ଲାଗି ଫେର୍ ଆହୁରି ବର୍ଷେ ତକ୍ ଟାକବାରେ ପଡ଼ବା। ସକାଲଟା ସତେ ବହୁତ ଜଲ୍ଦି ପାହିଗଲା। ଏନ୍ତା ଲାଗୁଥିଲା ଇ ସକାଲର ଟାଇମ୍ଟା ଏନୁ ହିଁ ଅଟକି ଯାତା, ଆଗ୍କେ ନାଇଁ ବଢ଼ତା ଲେଖା ଲାଗୁଥିଲା। କାରଣ ଗଲା ରାତି ମଜା ମସ୍ତି କରି ରାତିର୍ 12 ବାଜିଥିଲା। ଆଉ ଆଜକା ହଉଛି ଲାଷ୍ଟ ସକାଲ ମା ଘରର୍, ତାର୍ ପରେ ଫେର୍ କାମ୍ ଆରମ୍ଭ ହେଇଯିବା ସେନୁ। ମାସି କଥା ଶୁଇଛେ। ଇନୁ କାମ୍ କରବାର୍ କିଛି ନାଇଁ ଥାଏ, ତ ସବୁଦିନ ଆମର୍ ସକାଲଟା ଏନ୍ତା ହିଁ ହେସି। ନିନୁ ଉଠ୍ସି କି ଘାଏ ଘଣ୍ଟେ 2 ଘଣ୍ଟା ବହୁତ ମଜା ମସ୍ତି କରସୁଁ ଆମେ ଦୁହେଁ। ଆର୍ ଇ ସଦସ୍ୟକେ ଦେଖୁଛନ୍, ଇଟା ବି ହଉଛେ ଆମର୍ ଗୁଟେ ଫ୍ୟାମିଲି ମେମ୍ବର। ଇ କଲା ବିଲେଇ ଆମର୍ ପୋଷଲା ବିଲେଇ ଏ। ହଁ। କେନ୍ତା ରେ ବିଲେଇ, ଏ ବିଲେଇ। କାଲି ବିଲେଇର ଫଟୋ ଗୋଟେ ବନାନା। ଏନ୍ତା କେଁ? ମୋର ଫଟୋ ବନଉଛୁ। ସକାଲ ପାଏସି କି ମୋର୍ ମାର୍ କାମ୍ ବଢ଼ି ଯାଏସି, କାଏଁ ହେଲେ ଆମେ ସମସ୍ତେ ଜମା ହେଇଛୁଁ। ତ ବେଶୀ ଲୋକ୍ ହେଲେ ତ କାମ୍ କରବାର୍ ତ ବହୁତ୍ଟେ, ଆପଣମାନେ ଜାନିଛନ୍। ଆଉ ସକାଲର୍ ଇ ବେଡ୍ ଟିଟା ଆମର୍ ସମସ୍ତଙ୍କର୍ ଝୁମରା ଭାଙ୍ଗି ଦେସି। ଆଉ ବହୁତ ଟେଷ୍ଟି ଲାଗ୍ସି ସକାଲର୍ ଇ ଫାର୍ଷ୍ଟ ଚାଟା। ଇଟା ହଉଛି ସକାଲର ଉଷ୍ମ ମଦିରା, ଯେନ୍ଥି ନିଶାଟା ପୁରା ଘାରୁଥିସି ସବୁଦିନ। ଆଉ ଆମର୍ ଘର୍ ସମସ୍ତଙ୍କର ପ୍ରାୟ ଅଭ୍ୟାସ ହେଇଛି, ସକାଲୁ ଉଠବେ ଆଉ ଏନ୍ତା ଚାହା ଟିକେ ଟିକେ ପିଇସନ୍, ତାପରେ ପରେ କାମ୍ କରବାର୍ ଲାଗି ଆକ୍ଟିଭ୍ ଲାଗେ ସମସ୍ତଙ୍କୁ, ହେନ୍ତା ବୋଲି କହେସନ୍। ତ ମୋର୍ ବି ହେନ୍ତା ଅଭ୍ୟାସ ହେଇଯାଇଛେ ନ ଏବେ। ସକାଲୁ ଉଠବାକେ ନିନୁ ପୁରା ଫୁଲ୍ଲି ଆକ୍ଟିଭ୍ ଦେଖୁନ୍। ଆଉ ଇଟା ଆମର୍ ବୋରିଂ କୁଡ଼ା ହେଇଛେ, ଆଉ ସେନୁ ହ୍ୱାଇଟ୍ ଇଟା ମ୍ୟାଟ୍ ଚୁନ୍ ପଥର ଇଟା ବାହାରିଛେ, ସେନୁ ତାର୍ ପୁରା ଖିଲ୍ ଖୁଲା ଲାଗି ପଡ଼ିଛେ, ମସ୍ତ ପୁରା ଜବରଦସ୍ତ। ଇନୁ ପୁରା ବଢ଼ିଆ ଖେଲସି ନିନୁ। ଆର୍ ମା'ର ଚାହା ପିଇବାର ଅଭ୍ୟାସ ଯେହେତୁ ହେଇଛେ, ନିନୁର ବି ଚାହା ପିଇବାର ଅଭ୍ୟାସ ହେଇଗଲାନ ଏବେ। ହଁ। ଟେଷ୍ଟ କର୍ମା। ଯେ ହେ, ତୋର୍ ମାମୁ କହିଦେ, ବେଟା ଚାହା ପିଇବ କେଁ ବୋଲି ଦେ। ବେଟା ଚାହା ପିଇବ କେଁ? ବେଟା ଚାହା ପିଇବ। ଇ କେନ୍ ଗାଁର କହିନି କେଁ? କେନ୍ ଗାଁର ପରେ କହିଦିଅ। ନାଇଁ, ସନ୍ନାପାଲି। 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 ହଁ। ସନ୍ନାପାଲି ତାକର୍ ନାଁ କେନ୍ ପଚର? କେନ୍ ତମର୍ ନାଁ କହିଦିଅ, ସନ୍ନାପାଲି। କହିନି କେଁ? କହିଦେ, କହିଦେ ବେଟା, କହିଦିଅ। ତୁମର୍ ନାଁ କେନ୍ କହିଦିଅ ଗୋ ମା। ତୋର୍ ନାଁ କହିନି କେଁ, ମାମୁ ଜାନବେ। ତୋର୍ ନାଁ କହିନି। ତୋର୍ ନାଁ କହିନି। ସିଦ୍ଧି, ସିଦ୍ଧି, ସିଦ୍ଧି। ସିଦ୍ଧି କାଣା? କାଣା ସିଦ୍ଧି? ସିଦ୍ଧି ମମି। ସିଦ୍ଧି ମମି। ଆଉ ତୋର୍ ବାପା ନାଁ କେନ୍ ରେ? ଗାଇନ ବାପା। ଗାଇନ ବାପା। ଆଉ ତୋର୍ ମା ନାଁ କେନ୍? ତୁଇ ପିରୁ ନ ଯେ, ତୋର୍ ମା ନାଁ କେନ୍? ତୋର୍ ମା ନାଁ କେନ୍? ଏଟା ମାସିର୍ ଲାଗି। ଇତାର୍ ଲାଗି ଥଣ୍ଡାଟା। ତୋର୍ ଲାଗି ଥଣ୍ଡା କରିଛି, ତୋର୍ ଲାଗି ଥଣ୍ଡା କରିଛି। ଆର୍ ଇଆଡ଼େ ଆମର୍ ଘର୍ କାମ୍ ଚାଲିଛେ। ଦେଖୁନ୍, ପୁରା ଖରା ଥି ବି ଇମାନେ କାମ୍ କରବାର୍କେ ହଦିରବାର୍ ନି। ଆଉ ଏତ୍କି ଖରା ହେଇଗଲେ ଆମକୁ ପୁରା ବହୁତ ବାଧି ଯାଏସି। ଆଉ ମୋର୍ କାକାର ଇଟା ସପନା ପୁରା ହେବାର୍କେ ଯାଉଛେ। ସପନା ଥିଲା ବାରିଆଡ଼େ ବୋରିଂ କୁଡ଼ବାର୍ ଆଉ ଘର୍ ବନାବାର୍। ତ ବୋରିଂ କୁଡ଼ା ହେଇସାରଲାନ ଆଉ ଘର୍ ବନା କାମ୍ ଏବେ କମ୍ପ୍ଲିଟ୍ ନୁହେଁ ହୁଏ ତେଲ୍। ଯେବେ ଘର୍ ବନା କାମ୍ କମ୍ପ୍ଲିଟ୍ ହେବା, ଫିର୍ ସମସ୍ତେ ଆମେ ଭେଟ୍ ପଡ଼ମୁ, ଏକଜୁଟ୍ ହେମୁ, ଆର୍ ଫିର୍ ଇନୁ ପୁରା ଭୋଜି ଭୁଜା କରି କରି ମସ୍ତ ସମସ୍ତେ ଯିମା ବୋଲି ଆଜକେ କଥା ହେଇଥିଲୁ। ଆର୍ ଇନୁ ଯେନ୍ ଇ ବେଲ୍ ଗୁଡ଼ା ତ ଗଦା ହେଇଛେ, ଇଟା ଆମର୍ ଇନୁ ଖେଲବାର୍ ଜାଗା ଏ। ଇଥିର୍ ଲାଗି ବୋଲି ସେ କେହି କେହି ଘରୁ ବାହାରେନି, ଆଉ ଇ ବେଲ୍ ଗଦାନୁ ବସିଥିବା ଆଉ ଖେଲୁଥିବା। ଆଉ ବଲସି କି ମାମୁଁ ଘରେ ବଢ଼ିଆ ଲାଗ୍ସି। ବେଲ୍ ମୋର୍ ଲାଗି ନେଇଛନ୍ ଖେଲବାର୍ ଲାଗି। ସେ ବିଚାରି କାହିଁ ଜାନେ ବେଲ୍ ତାର୍ ଲାଗି ଖେଲବାର୍ ଲାଗି ନେଇଛନ୍ କି ଘର୍ ବନାବାର୍ ଲାଗି ଯେ ପୁରା ଏଥିରେ ପୁରା ସେ ମସ୍ତ ବିଜି ହେଇଯାଏସି, ବଢ଼ିଆ କରି ଖେଲସି। ଇହାଦେ ଉଘା ଘରେ ଆଜ୍ଞା ନେଇ ଆସ୍ବେ ଆମକୁ, ଆମେ ସନ୍ନାପାଲି ଘାଏ ଗଲେ କି ଚଲେ। ଇନୁ 2 ଦିନ୍ ଯେହେତୁ ରହିଗଲୁନ, ତ ସନ୍ନାପାଲି ଘାଏ ଯାଇକରି ବୁଲି ନାଇଁ ଆଇଲେ। ନିନୁକେ ସେମାନେ ବହୁତ୍ ମିସ୍ କରସନ୍, ବହୁତ୍ ଭଲ୍ ବଲସନ୍ ବି। ତାର୍ ମାନେ ଭଲ୍ ନାଇଁ ଲାଗେ ସେମାନଙ୍କୁ ବି ଆର୍ ନିନୁକେ ବି। ଯାଇକରି ଘାଏ ବୁଲେଇ ଆନମା ନିନୁକେ। ମୋବାଇଲ୍। ଏ ଯା, ତୁମର ସୋନପାଲିକେ ନିକଲ। ନାଇଁ ଯାଉ, ଆମେ ତ ପାର୍କ ଯାଉଛୁ। ଆମେ ପାର୍କ ସିମୁ, ଆଜ୍ ମଜା କରମୁ, ପଲ। ପଲ। ଆମେ ପାର୍କ ଯାଉଛୁ ନା ବେଟା। ପଲ। ଓଏ, ଆଉର୍ ଆବୁ? ପାର୍କ ପରେ ପଲେଇ ଆବୁ ନା ବେଟା। ଆଉ ନି ଆବୁ? ଆଉ ନି ଆବୁ? ନି ଆବୁ? ଆଲ୍ଲା ଗୋ। ନାଇଁ ଯିବାର ବଲ୍। ପାର୍କ ଯାଉଛୁ। ଏ ଶାଗ୍ ନି ଆନଲୁ? ଏ ଶାଗ୍ ମୁଇଁ ଇହାଦେ ଘୁଟେଇ। ଆମର୍ ମାମା ପଲାବେ ଯେ ସେ ଲୋକ୍ ହେଇଗଲା। ଆମର୍ ଏ ଗାଁ ତମର୍ ସାରା କି ଗଧ କର୍ମି ତ। ତାପରେ ପାଠ୍ ପଢ଼ବେ ଆର୍ ଆମର୍ ପକେ ଗଧ କର୍ମି। ଇଟା କଥା ହେଲେ। ଇଟା ପାର୍କ ନଉଛେ ବୋଇଲେ ବୁଡ଼ତେକେ ନଉଛେ, ତାହାକେ ନାଇଁ ଯାଏ ବୋଲୁଥିଲା। ସନ୍ନାପାଲି ପହଞ୍ଚିଲୁ କି ଇ ଦୁଃଖ, ଲାଇନ୍ କଟିଯାଇଛେ। ଆର୍ ଯେଭେ ଆମେ ଆଏସୁଁ ଏନ୍ତା ହିଁ ହେସି। ଆର୍ କି ଜାନି କେନ୍ତା ଇ ସବୁଥର ପୁରା ଲକଠକ୍ ଯୋଗସୂତ୍ର ବାଗିର୍। ନାଇଁ, ଲାଇନ୍ ନାଇଁ ଯିବାର୍ ଇଟା ଆଉ। ହଁ, 12 ବଜେ କାଟ୍ଲେ ବୋଲେ ଧାନ୍ ଦେବେ ନି। ହଁ। କେତେ ବଜେ ତକ୍ ବୋଲିଥିଲା ଯେ? ଘଣ୍ଟେ 2 ଘଣ୍ଟା। ମେସେଜ୍ ମାନେ ଆସିଛେ। କାମ୍ କରୁଛନ୍। ରନ୍ଧା ଘରେ ଲାଇନ୍ ନାଇନ ଯେ କଟିଯାଇଛେ, ନାନୀ ବିଚାରୀ ଲାଇଟ୍ ଜାଲିକି ରାନ୍ଧୁଛନ୍ ଇଟା। ଏଲେ କି ଆମର୍ ଦୁଇ ମା ଝିକର୍ ଇ କାମ୍, ଆମେ ଖାଏମୁ, ସେ କଞ୍ଚାଟା ଆର୍ ମୁଇଁ ପାଚଲାଟା। ଟେଷ୍ଟି। ଇଟା ବି ମାରମା। ଇଆଡୁ ମାରମା, ଇଆଡୁ ମାରମା, ସବୁଆଡୁ ମାରମା। ହଁ, ମାଡ଼, ମାଡ଼ି ଚାଲ। ଅଟକିବ ନାହିଁ। ଆମର୍ ପରୀ କେତେ ଗରମି ଲାଗୁଛେ ପଚର। କେତେ ଗରମି ଲାଗୁଛେ ବେଟା? ଏ ପରୀ, କେତେ ଗରମି ଲାଗୁଛେ କହିଦେ ବେଟା। ବାବା, ତୁମେ ତ କହିଲ ଲାଇନ୍ ଅଛି, ତୁମେ ତ କହିଲ ଲାଇନ୍ ଅଛି, ଲାଇନ୍ ତ ନାଇନ। ଦେଖୁଛ? ଲାଇନ୍ ନାଇନ ବେଟା, ଲାଇନ୍ କାଟିଛନ୍ କାଁ ରିପେୟାରିଂ କରବାର୍ ଲାଗି ପରେ ଆଜି। ଆମର୍ ଇନୁ ସବୁ ଜାନଲାନ, ଦେଖୁଛ? ତୁମେ କହିଲ। କେତେ କାଟିଛନ୍? କି ଜାନି ବେଟା। ଲାଇନ୍ କେ କାଟିଛନ୍? ତୁଇ ଆଇବୁ। ସାଜୁଛନ୍ କେନୁ ବେଟା, ସାଜୁଛନ୍ କେନୁ ଗୁଟେ। ଆମେ ନାଇଁ ଜାନି ଆଜକା ଲାଇନ୍ କାଟବେ ବୋଲି। ଯେ ଆସିଯିବା, ଆସିଯିବା ଏବେ। ଆମର୍ ସେ ଲାଇନ୍ ଥିଲା କି ନି ବେଟା? ପଙ୍ଖା ଚଲୁଥିଲା କି ସବୁବେଲେ? ଦେଖ। आप झूठ बोलते हो, झूठ बोलते हो, झूठ बोलते हो। झूठ बोल। ବାବା ଝୁଟ୍ ବୋଲଲେ ନା, ହଁ। ତାକୁ କେତେ ଚକୁଟି ଭୁସି ନେବୁ। ହେଁ? ନାଇଁ ରେ ବୁଆ, ମୋର୍ ସଂସାର ଉଜୁଡ଼ି ଯିବା ରେ ବେଟା, ଚକୁକେ ଭୁସି ଦେଲେ। କାହାକେ ବାପା ବୋଲବୁ ତୁଇ? ହେଁ? କାହାକେ ବାପା ବୋଲବୁ କହ? ତାପରେ ଭୁସ୍ମା। ଭୁସ୍ମା। ତୁମେ ବି ତ ବାପା ବୋଲିବ, ତୁମକୁ ବାପା ବୋଲିବି। ହେ ଭଗବାନ, କେତେ ଟ୍ୟାଲେଣ୍ଟେଡ୍ ମୋର୍ ଛୁଆ ଦେଖୁଛ। ତୁମେ ବି ତ ବାପା ବାଗିର। କଥାରେ ଆମର୍ ପରୀ କେହି ନାଇଁ ପାରେ ନା ବେଟା। ଖାଲି ମତେ ଦିନାଦିନ ଖାଲି ପରୀ ବୋଲବୁ, ପରୀ ବୋଲବୁ ବୋଲଛି। ପରୀ ବେଟା। ଖାଅ, ଖାଅ। ଟାଇମ୍ ହେଇଛେ 2 ବାଜିଲାନ, ଇଟା ଇ ଛୁଆର ବ୍ୟାଗ୍ ମଲକି ହେଇଛେ, ତ ମୋର୍ ଶାଶ୍ ନିକେ ସରଇ ଫୁକେଇ କେନ୍ତା ଆନିଛନ୍। ଏକରେ ଗରମ୍, ଦୁଇରେ ଛୁଆର୍ ଦୁଃଖ, ତ ଛୁଆ ପୁରା କଲବଲେଇ କରି କାନ୍ଦି ପକଉଥାଏ। ମୋର୍ ଶାଶ୍ ଟିକେ କେନ୍ତା ଜାନସନ୍ ଫୁକା ଝରା, ତାମାନେ ବେଛୁ ବୁଛାରଟା, ଆଉ ବହୁତ୍ ମନ୍ତ୍ର ତନ୍ତ୍ର ବି ଜାନିଛନ୍ ସେ। ଆଉ କବିତା ତ ଯେନ୍ତା କହେସନ୍ ଯେ ଆପଣମାନେ ଶୁନଲେ ପୁରା ଆଶ୍ଚର୍ଯ୍ୟ ହେଇଯିବେ। ସେ କାଲର୍ ପଢ଼ା, ଇ କାଲର୍ ପଢ଼ା ହେଇଥିଲେ ସିନେ, ନାହେଲେ ଇ କାଲର୍ ପଢ଼ା ହେଇଥିଲେ ଜାନିଛନ୍ ତ ଆପଣ ବିକଶିତ ଓଡ଼ିଶାରେ ଇହାଦେ କେନ୍ତା କେନ୍ତା ହଉଛେ, ମୁଇଁ କାଣା କହେମି ଆଗକେ ଆଉ ବିକଶିତ ଓଡ଼ିଶାର କଥା। ତ ବଛଡ଼ା ଆଇଛି ରେ ବେଟା, ହେଁ? ତା ଟିକେ ଖାନା ଟିକେ ଦେ। ଅଛନ୍। ଖାନା। ବେଜା ବିସ୍କୁଟ ଯୁଡ଼ି ଯଦି ବୁଝ। ହେଁ? ଚାହେ ନୁ ଅଛି ଦେମି ଚା। ଇବା ଆମର୍ ସେ ବରପାଲିର ବଛଡ଼ା କେନ୍ତା ବିସ୍କୁଟ ଖାଇସି, ନିକି ଆନ୍ସର କର ତ। ସେ ଗୌତମ ମାଇ ଦେସନ୍ ଯେନ୍। ଦେସନ୍ କି ବିସ୍କିଟ? ନାଇଁ ଗୋ, ସବୁ ଖାଏସି ଗୋ ବେଟା। ଚାଲ୍ ତ ବିସ୍କିଟ ଦେମି, ଚାଲ୍ ଦେଇ, ଚାଲ୍, ଚାଲ୍। ହେଁ? ଚାଲ୍ ନ ବେଟା। ହେଁ? ଇନୁ ଯେତେବେଲେ ଇନକେ ଆଏସି, ମୋର୍ ପଛ୍ ବିଲକୁଲ୍ ଛାଡ଼େ ହିଁ ନାଇଁ। ଆଉ ତାହା କହେସି କି ମୋର୍ ମାର୍ ସାଙ୍ଗେ ସବୁବେଲେ ଥିମି ବଲସି, ନାଇଁ ହେଲେ ଇତାକେ ବୁଲେଇ ନେବାର୍ ଲାଗି ସମସ୍ତଙ୍କର୍ ମନ୍ ବହୁତ୍ ଇଚ୍ଛା। ତାର୍ ପରେ ଘାଏ ଆସିକି ଫେର୍ ପେନମୁରା ରିଟର୍ନ ହେଇଯାଏସି ଆମର୍। ପେନମୁରା ଆମର୍ ରିଟର୍ନ କରବାର୍ କାରଣ ହଉଛେ, ପେନମୁରାରେ ମୋର୍ ବେଗ୍ ପତର୍ ସବୁ ଥିଲା, ଆଉ ଶାଢ଼ୀ ପିନ୍ଧିଥିଲି, ଡ୍ରେସ୍ ପିନ୍ଧିକରି ଯିବାର ଥିଲା, ନିନୁକେ ଶାଢ଼ୀ ପିନ୍ଧିକି ଧରି ନାଇଁ ହୁଏ, ବହୁତ୍ ଓଜନ୍ ହେଇଗଲାନ। ତ ଆଜକେ ସମସ୍ତେ ପଲାମୁ, ମୋର୍ ନାନା ମାନେ ବି ଏଇଟା ବାହାରି ବସଲେନ, ମୋର୍ ନାନାର ପୁଅ ଏଇଟା ପିକୁ ସାନ୍ଟା ନେଇ ଆସିଛେ। ଖାଲି ସଙ୍ଗୀତା ରହେବା, ଦିନେ 2 ଦିନ ପରେ ସେ ଯିବା, ଘର୍ ପୁରା ଖାଲି ହେଇଯିବା ସମସ୍ତେ କହୁଥିଲେ। ଆର୍ ମେନଲି ଆମର୍ ନିନୁ ଲାଗି ପୁରା ଘର୍ ଆହୁରି ଖାଲି ହେଇଯିବା। ଏନ୍ତା ଟାଇମ୍ରେ ପୁରା ବହୁତ୍ ଖରାପ୍ ଲାଗ୍ସି। ଏଲା ଦିନ ସମସ୍ତେ ଯେନ୍ତା ଖୁସ୍ ହେଇକରି ଆଇଥିଲୁ, ତାମାନେ କେଭେ ଯିମା, କେତେବେଲେ ଯିମା ବୋଲିକି କଥା ହେଇଥିଲ୍। ଆଜକେ ଗଲା ବେଲେ ସମସ୍ତଙ୍କୁ ପୁରା ବହୁତ୍ ଖରାପ୍ ଲାଗୁଛେ। ମତେ ତ ପୁରା ରିଏଲି ପୁରା ବହୁତ୍ ଖରାପ୍ ଲାଗ୍ସି। କେଁ ହେଲା ଯେ କି ଆଉ ଏନ୍ତା ଦିନଟେ କେଭେ ଆସ୍ବା କିଏ ଜାନେ ଲେଖେ ଲାଗ୍ସି। କେନ ରେକର୍ଡ ନାଇଁ ହେବାରେ? ସେମାନେ ମାର ରେକର୍ଡ ନାଇଁ କରା। ଏ ବାବା, ନେଇଯିବେ। ଖାଲି ପଇସା, ପଇସା। ଦୁନିଆରେ ମିଲନ ତ ଅଛେ ବେଲେ ବିଚ୍ଛେଦ ତ ସିଓର ଏ। ଆମେ ଭେଟ୍ ପଡ଼ିଥିଲୁ ମାନେ ନିଜର୍ ନିଜର୍ ଘରକେ ତ ଫେର୍ ଯିବାର୍କେ ହିଁ ପଡ଼ବା। ଆଉ ସମସ୍ତେ ପୁରା ଫୁଲ୍ଲି ପୁରା ଫେର୍ ଏକ୍ସାଇଟେଡ୍ ଥିମୁ ଯେ ଫେର୍ କେବେ ସମସ୍ତେ ଏକଜୁଟ୍ ହେମୁ, ଏନ୍ତା ମଜାକ୍ ମସ୍ତି କରମୁ ବୋଲିକରି। ଭଗବାନ୍ ତ ଆମର୍ ଘରର୍ ବହୁତ୍ ଲୁକ୍ ନେଇଯାଇଛନ୍, ମାନେ ମରିଗଲେନ। ଆଉ ଯେତ୍କି ଲୁକ୍ ଭଗବାନ୍ ରଖିଛନ୍ ବି ଭଲ୍ କରି ରଖିଥଉନ୍ ଯେ ଆରେ ବର୍ଷ ଫେର୍ ସମସ୍ତେ ଏକଜୁଟ୍ ହେମୁ। କିଏ ଜାନିଛେ, ଆଜିର ଜୀବନ୍ କାଲ୍କେ ନାଇଁ ବଲସନ୍। ଇ ଭିତରେ କିଛି କାହାର ଯଦି କିଛି କାଣା ହେଇଗଲେ ଆଉ ଇଟା ହିଁ ଆମର୍ ଲାଷ୍ଟ ଦେଖା ଥିଲା। ତ ସେମାନେ ତ ପଲେଇଗଲେ, ଏବେ ରାତିର୍ 8 ହେଇଗଲାନ, ଆଜ୍ଞା ନେଇ ଆସିଛନ୍ ଇହାଦେ। ବରପାଲି ଗଲେ କି କାଲକା ତାପରେ 6 ଦିନ, 9 ଦିନ କେଁ କାଟା ଏନ୍ତା ହେଇତେଲ୍ ଯିବା, ତାପରେ ଫେର୍ ଯାଇ ନାଇଁ ହୁଏ। ଆଉ ଯେନ୍ଟା ମାନସନ୍ ତ ଆମକୁ ବି ମାନବାରେ ପଡ଼ବା। ଆଉ ଏଇଟା ନିନୁ ଲାଗି ଚଉକି ଘିନା ହେଇଛି ବାକି ଦେଖୁନ୍। ଏ କାନ୍ଦରେ, ମା ଘରେ ଗଲେ କାନ୍ଦସନ୍ ପରେ। ବହୁତ ଅସୁବିଧା ହେଲା। ରାଧେ ମାକେ କେନ୍ତା କର୍ମା? ରାଧେ ମା ବୋଲେ ବାହାର କରୁଛେ, କଥା ହଉଛି ଦେଖ ତା ସାଙ୍ଗେ। ଚପଲ ପିନ୍ଧ, ଚାଲ, ଚାଲ। ବରପାଲି ଗଲେ ରାନ୍ଧବାର୍ ଟେନସନ୍ କିଛି ନାଇଁନ, ଘରୁ ଭାତ୍ ତୁନ୍ ସବୁ ଧରିକି ଯାଏଁ, ଖାଲି ଖାଇକରି ଶୁଇବାର୍ ଟେ ନ ସେନୁ ଯାଇକରି। କାନ୍ଦରେ। କାନ୍ଦା ଶୋଦେଲେ ରେ, ଶୋଦେଲେ। ସଙ୍ଗୀତା ପୁରା ମୋର୍ ପଛେ ହିଁ ପଡ଼ିଛି କାନ୍ଦ କାନ୍ଦ ବୋଲିକିରି, କିନ୍ତୁ ଉପରେ ସିନେ ହସୁଛେଁ, ଭିତରେ ପୁରା ବହୁତ ଖରାପ ଲାଗୁଥିଲା। ସାମାନ ପତ୍ର ଧରିକି ବାହାରି ଗଲେ ସତେ ପୁରା ବହୁତ ଖରାପ ଲାଗ୍ସି। ତାମାନେ ଯେତେ ଏଜ୍ ହଉ କି ଯେତେ ବିହା ହେବାଟା ଜୁହ୍ନା ହେଲେ ବି, ତାମାନେ ମା ଘରୁ ଯିବାଟା ସବୁବେଲେ ପୁରା ଦୁଃଖଦାୟକ ଏ। ମୋର୍ ଆଖିର୍ ପାଏନ୍ ତରା ତରା ହେଉଥିଲା, କିନ୍ତୁ କାଁ କର୍ମା, ରହି ନାଇଁ ହୁଏ ଆଉ ଆଜକା ଯିବାର୍କେ ହିଁ ପଡ଼ବା। ତ ସରିଗଲା ମା ଘରର ଖେଲ, ଆଉ ଟାଇମ୍ ହଉଛେ ବ୍ୟାକ୍ ଟୁ କର୍ମକ୍ଷେତ୍ରକେ। ଆଉ ଏନ୍ତା ଥିଲା ଆଜିର ଭିଡ଼ିଓ। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ସିଓର ବତାବେ। ଆର୍ ବହୁତ ଜଲ୍ଦି ଭେଟ୍ ହେମା ଫେର୍ ଗୁଟେ ନୂଆ ଭିଡ଼ିଓରେ। ତାରପରେ ଷ୍ଟାର୍ଟ ହେଇଯିବା ଆମର୍ ବରପାଲିର ଭିଡ଼ିଓ। ଆଉ ହେଥିଲାଗି ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍ ଆଉ ଏନ୍ଜୟ ଆୱାର୍ ଭିଡ଼ିଓ।